ଏତେ ବଲି ହରି ଦୂତୀ କର ଧରି ସଜନୀ ମୋର ଦୂତିକା ଗୋ, ଯାଇ ତୁ ଭେଟାଇ ଦିଅ ଗୋ ସଜନୀ। ଦୂତୀ ଗୋ, ମୋର୍ ରାଧା ମାଇକେ ଦେଖଲା ବେଲେ ମତେ କେନ୍ତା କେନ୍ତା ଲାଗି ଯାଉଛେ ଗୋ ଧନ। ମୋର୍ ମାଇକେ ଆନିଦେବା ଲାଗି ତମକେ ଡାକିଛେଁ ଧନ, ମୋର୍ ମାଇକେ ଆନିଦେବ ଯ। ଏଥିର୍ ଲାଗି ଇଟା ମତେ ଡାକଲ? ହଏ, ହଏ। ଇ କଥା ଯଦି ମୁଇଁ ଆଗନୁ ଶୁନିଥିଲେ ଗୋ ମା, ମୁଇଁ ଦୁଇ ହାତ ଖସରି ଦେଇଥିତି। କେନ୍ତା? ହଏ ଗୋ ବୁଆ, ସେ ରାଧାକେ ତ ମୁଇଁ ମକର ବଲସି। ମାଙ୍କଡ଼ ବଲସୁ? ମକର ବଲସି। ଆରେ ହେ ରାଧାକେ ମୁଇଁ ଗଜାମୁଗ ବଲସି। ଗଜାମୁଗ ବଏଲା କେ। ହେ ରାଧାକେ ମୁଇଁ ସମକଟା ବଲସି, ଗଜାମୁଗ ବଲସି, ମକର ବଲସି। ହେ ରାଧାକେ ଶ୍ୟାମକଟା ବଲସି। ସମକଟା ବଲସି। ଆର୍ ଗଜାମୁଗ ବଲସି, ନାଇଁ। ଗଜା ମୁଙ୍ଗଫଲି ବଲସି, ଗଜା ନାକଚୁନା ବଲସି। ହଏ, ତୋର ମୁଡ଼ି କରସି। ଗଜା ମୁଙ୍ଗଫଲି ବଲସି। ସାଙ୍ଗ ମକରକେ କେନ୍ତା କଥାବାର୍ତ୍ତା କହେସି ଗୋ ମାମା? ଦେଖ ତ ପିଲା, ନିଶା ରାତି ମତେ ଡାକିକରି କାଁ ବୋଲଛେ ଜାନସୁ? ସେ ରାଧାକେ ଦେଖଲା ଦିନୁ ମୋର୍ ଦେହ ଠିକ୍ ନାଇଁ ନ ଗୋ ଦୂତୀ, ମତେ ଯେନ୍ତା କରିବି ଆନିଦେବ ବୋଲଛେ। ଏ ମା, କେବେ ଦେଖି ନେଲ ଇ ଫୁଲ ପାତା ଗୋଟେ ଘିନିଛ ଯେ? ଇଟା ତ 2.5 ମାସ ହଉଛେ। ମାମୁ ଗୋ। ଇ ଦୀକ୍ଷା ନେଲା ଲୋକ୍ କାକାଟା ୟୁଜ୍ କରସନ୍ ଗୋ? ଇଟା ଖାଇବାରଟା ବୋଲଛୁ କେଁ? ଶିକାର, ମାଛ, ଅଣ୍ଡା, ବଏଲର, ଲିଅର, ମଦ, ସୁର ସବ୍ ଖାଇବାରଟା। ଇ ଦୀକ୍ଷା ନେଲା ଲୋକ୍? ହଁ। ବୋଲେ ଇଟା କେଁ ଦୀକ୍ଷା ଏ ନାଇଁ? ଇଟା ଉଲ୍ଟିଆ ଦୀକ୍ଷା ଏ। ଠିକ୍ ଅଛେ। ମୋକେ ଫେର୍ ଦେବୁ ହେ ଦୀକ୍ଷା ଗୋଟେ ମୋକେ। ବାବୁକେ ଗୁଟେ କଥା ପଚରାମା। ବାବୁକେ ପଚରାବ। ଯଦି ଆମର୍ କୃଷ୍ଣ ଏ, ତ ଇ କଥାବାର୍ତ୍ତା କହେବେ। କହେବେ। ଆର୍ ଯଦି ଆମର୍ କୃଷ୍ଣ ନାଇଁ ସେ ତ ନାଇଁ ସେ ବେଲେ ତ ଛାର ମାରିବ ଭାଗବାନ। ନାଇଁ କେଁ? ତ୍ରେତୟା ଯୁଗରେ ତମେ କାଣା ଥିଲ ବାବୁ? ଶ୍ରୀରାମ ଥିଲ। ହଁ, ରାମ ଥିଲେ, ରାମ। ରାମ ଥିଲେ। ସୁନାକେ ଆଜକାଲ ପୁଡ଼ାଲେ ନାଇଁ ପୁଡ଼ବାର୍। ସୁବର୍ଣ୍ଣ ଲଙ୍କା କେନ୍ତା କରି ଜଲିଥିଲା? ନା ଗୋ ମାମୁ, ସେ ସୁବର୍ଣ୍ଣ ଲଙ୍କା କେନ୍ତା କରି ଜଲିଥିଲା? ଆର୍ କିଏ ଗଢ଼ିଥିଲେ, କିଏ ଜଲେଇଥିଲେ? ଆର୍ ଇ ଲଙ୍କା ତ ଜଲିଗଲା, ସୁନାଥି ତିଆରି ହେଇଥିଲା ପରେ। ଇ କଲି ଯୁଗେ ଯେ ସୁନା ନାଇଁ ଜଲବାର୍। ଆର୍ ତ୍ରେତୟା ଯୁଗେ, ଆର୍ କେନ୍ତା କରି ତ୍ରେତୟା ଯୁଗେ ଏଡ଼େ ବଡ଼ ଲଙ୍କା ସହର ଜଲିଥିଲା? କେନ୍ତା କରି ଜଲଲା ଏ କଥା କହେବ, ଆମର ଟେନସନ। କାନ୍ ନାଇଁ କହ, କି କହିଛେଁ? ଦୂତୀ ଆମର ବିଲେଇ ହେଇକରି ଆମକେ ମିଆଉଁ କରୁଛନ୍ ସଖା। क्यों नहीं करूंगा मियाऊं? क्यों नहीं करूंगा मियाऊं? ଆଗୋ କୁଜ୍ଞାନୀ ଲୋକକୁ ସୁଜ୍ଞାନୀ ନ ରୁଚେ, ମୂର୍ଖକୁ ନ ରୁଚେ ବେଦ। ଆଚ୍ଛା। ବିଟପୀ ସ୍ତ୍ରୀକୁ ଗୋ ପତି ନ ରୁଚଇ। ଆଗୋ ବିଟପୀ ସ୍ତ୍ରୀକୁ ଗୋ ପତି ନ ରୁଚଇ। ଇ ରମ୍ଭା କି ଜାଣେ କୁଳର ସୁଆଦ। ଇଟା ହେଲା ମହାଭାରତର କଥା। କୁଜନ ହେଲେ ଶଙ୍କୁନି, ସୁଜନ ଥିଲେ ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନ। ଦୁର୍ଯ୍ୟୋଧନ ଯେତେବେଲେ ଏକଲା ଥିଲେ ଭଲ୍ ଥିଲେ। ଶଙ୍କୁନି ସହିତ ଯେତେବେଲେ ମିତ୍ରତା କରିକି ରହିଛନ୍। ଆଚ୍ଛା। ଭୀମଙ୍କର ହାତରେ ଦୁର୍ଯ୍ୟୋଧନଙ୍କର ମୃତ୍ୟୁ ହେଲା। ଆଉ ରମ୍ଭା ଗୁଟେ ଦେବକନ୍ୟା, ଯିଏ କି ଇନ୍ଦ୍ରଙ୍କର ସଭାରେ ନୃତ୍ୟ ଗାନ କରସନ୍, ଦିଶବା ଲାଗି ବି ଏତେ ସୁନ୍ଦର ଯେ ପାର୍ବତୀ ବି ଲକ୍ଷେ ନୁହେଁ। ହେଲେ ଯାହାକେ ଦେଖିଲେ ତାହାକେ ମନ କଲେ, ପିରତି କଲେ ବୋଲିକରି ତାଙ୍କର ହାତେ ଗଡ଼େ କିରା ରଙ୍ଗଲା। ସେଥିଲାଗି କାଁ ବୋଲସନ୍ ସଖା, ସ୍ତ୍ରୀକୁ ନ ଯିବ ପରତେ, ଯେଉଁ ସ୍ତ୍ରୀ କରେ ଛଟପଟ, ଆଉ ଯଦି କର ନୁକୁର ବୁକୁର ଲଗେଇଦେବ ସିରିଲ ଡାହାର 10-12 ପଟ କୁକୁର ବୋଲୁଛି। କେନ୍ତା କଥା ଜାନିଛେ ହେଁ? ମାମୁ ଗୋ, ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଘର ସେ କାହୁଁ ଜାଣିବ ଗୁଣ। ଆଗୋ ଇ ଉଲୁକା ପେଚାର ଗତ ମଧ୍ୟେ ଘର ସେ କାହୁଁ ଜାଣିବ ଗୁଣ। ଆଗୋ ଇ ରାତ୍ର ଥାଏ କାକ ସ୍ନାନ କରଇ। ଆଗୋ ଇ ରାତ୍ର ଥାଏ କାକ ସ୍ନାନ କରଇ। ଆର୍ କରଇ ବିଟା ଭଜନ ଶ୍ୟାମ ଘନ। ମନ କର୍ଣ୍ଣ ଦେଇ ଶୁଣ। ଉଲୁକା ପେଚାର ଗତ ମଧ୍ୟେ ଘର ସେ କାହୁଁ ଜାଣିବ ଗୁଣ। ରାତ୍ର ଥାଏ କାକ ସ୍ନାନ କରଇ, କରଇ ନିଷ୍ଠା ଭୋଜନ। ଉଲୁକା ପେଚା ବୋଇଲେ ବାନ୍ଧୁଚିରେ। ଇ ବାନ୍ଧୁଚିରେ ଗୁଟେ ଦିନ ବେଲିଆ ଏଖା ଘରେ ତୁପ ପଡ଼ିଥିବା। ଆଜି ଗାଁ ଥି କେଡ଼େ ଭୋଜି ହେଲା, କାଣା ହେଲା, ଏ ସୋର୍ ନାଇଁ ପି ଦିନ ବେଲିଆ ପୋଲ ଭିତରେ ଚୁପ୍ ପଡ଼ିଥିସି। ଆର୍ ଠିକ୍ 3-4 ବାଜଲା ବୋଇଲେ ଠିକ୍ ଆମ୍ ଡାହିକେ ଆସବାର, କେନ୍ତା କରବା? ଏ ଘୁତୁକୁଡୁ ତମକେ ବୋଲୁଛେ ଦୂତୀ। ଆମକେ ଗୁଜୁକୁଡୁ ବୋଲୁଛନ୍। ହଁ, ତିନ୍ ବାଜିଲାନ। ଏନ୍ତା ଯଦି ଚାଣକ୍ୟ କହଲେ ତ ସଖା, 7 ରାତ 7 ଦିନ ହେଲେ ବି ଡଣ ନି ସରେ। ଯେନ୍ଟା କହିଛେଁ, ସେଟା ମତେ ବୁଝେଇ ଦବ ବାବୁ। ଓ, ତମେ ପ୍ରଶ୍ନ କରିଛ କି ଲଙ୍କା ଭୁବନ କିଏ ଗଢ଼ିଥିଲେ? କିଏ ଗଢ଼ିଥିଲେ? କିଏ ଦହନ କରିଥିଲେ? ସୁନାର ଲଙ୍କାପୁର ଥିଲା। ହଁ। କଲିଯୁଗ ତ ସୁନାକେ ଯେତେ ଜଳାଲେ ସେତେ ଆଉ ରୂପ ଚକ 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 କରୁଛେ। ଆଉ ସୁନପୁରୀ ଲଙ୍କା କେନ୍ତା ଜଲିଥିଲା? ଇ କଥା ତ। ଇ କଥା ଯଦି କହିଦବ ବୋଇଲେ ଆମର କୃଷ୍ଣ ବଲମା, ଘରକେ ନେମା, ଗରମ ଗରମ ଚା ବନେଇ କରିଦେମା। ଆଗୋ କହିଦେଉଛି ପୁରାଣ କଥା, ଆଗୋ ରସଲତା ଗୋ, ରସଲତା ଗୋ, ଗଜମୁକୁତା। କହିଦେଉଛି ପୁରାଣ କଥା, କହିଦେଉଛି ପୁରାଣ କଥା, ଆଗୋ ରସଲତା ଗଜମୁକୁତା ଗୋ, ରସଲତା। କହିଦେଉଛି ପୁରାଣ କଥା। ଦୂତୀ ଗୋ, ଆଗୋ ଏକ ଦିନେ ଗଙ୍ଗାଧର ପାର୍ବତୀ ଘେନି କୁଲର ଗୋ ଥିଲେ କୈଳାସପୁର। ବିଶ୍ୱକର୍ମାକୁ ଡାକିଲେ, ସୁନପୁର ନିର୍ମାଣିଲେ ଗୋ, ଲଙ୍କା ବୋଲି ନାମ ଦେଲେ। ବୈକୁଣ୍ଠପୁରରୁ ହେବ ଜିତା, ବୈକୁଣ୍ଠପୁରରୁ ହେବ ଜିତା, ଆଗୋ ରସଲତା ଗୋ ଗଜମୁକୁତା। କହିଦେଉଛି ପୁରାଣ କଥା। ଦୂତୀ ଗୋ, ଦିନେ କୈଳାସ ଭୁବନରେ ଓହୋ। ପାର୍ବତୀ ଆଉ ଶିବ ଯେତେବେଲେ ଅଛନ୍, ମନେ ମନେ ବିଚାର କଲେ ପାର୍ବତୀ। ଆଚ୍ଛା, ଆଚ୍ଛା। ଆମର୍ କୌଣସି ଯେନେ ରହୁଛୁଁ, ଭଲ୍ ଜାଗାଟେ ନାଇନ ବୋଇଲେ। ତ ବିଶ୍ୱକର୍ମାକୁ ଦେବଦେବ ମହାଦେବ ଡକେଇ ଆନଲେ, ଆଉ ସୁନାପୁର ନିର୍ମାଣ କଲେ ସଖା। ଆଚ୍ଛା, ଆଚ୍ଛା, ଆଚ୍ଛା। ଆର୍ ତାର୍ ନାଁ ଦେଇଥିଲେ ଲଙ୍କା ବୋଲିକରି। ଆଚ୍ଛା, ଆଚ୍ଛା, ଆଚ୍ଛା। ସୁବର୍ଣ୍ଣ ଲଙ୍କା ବୋଇଲେ। ହଁ, ହଁ। ଆଗୋ ସପ୍ତ ସିନ୍ଧୁ ମଧ୍ୟେ ସାର, ଶୋଭା ପାଏ ଲଙ୍କାପୁର ଗୋ, ଶୋଭା ପାଏ ଲଙ୍କାପୁର। ବିଶ୍ରବାକୁ ଡାକି ଆଣିଲେ, ଲଙ୍କାକୁ ପ୍ରତିଷ୍ଠା କଲେ ଗୋ, ଲଙ୍କାକୁ ପ୍ରତିଷ୍ଠା କଲେ। ସଙ୍ଗେ ଥିଲେ ସୁମାଲିର ସୂତା, ସଙ୍ଗେ ଥିଲେ ସୁମାଲିର ସୂତା, ଆଗୋ ରସଲତା ଗୋ, ରସଲତା ଗୋ, ରସଲତା। କହିଦେଉଛି ପୁରାଣ କଥା। ଦୂତୀ ଗୋ, ଯେତେବେଲେ ଦେବଦେବ ମହାଦେବ ବିଶ୍ୱକର୍ମାକେ ଡାକିକରି ସୁନାପୁର ନିର୍ମାଣ କଲେ, ନିର୍ମାଣ କଲେ। ଲଙ୍କା ବୋଲି ତ ନାଁ ଦେଲେ। ବିଶ୍ରବା। ଆଚ୍ଛା। ବିଶ୍ରବା ଋଷିକେ ଡାକ ଦେଲେ, ଆଉ ଲଙ୍କାକୁ ଯେତେବେଲେ ପ୍ରତିଷ୍ଠା କଲେ, ପ୍ରତିଷ୍ଠା କଲେ। ସଙ୍ଗେ ଥିଲେ ସୁମାଲିର ସୂତା, ମାନେ ବିଶ୍ରବାଙ୍କ ସହିତ ତାଙ୍କର ପତ୍ନୀ ଯାଇଥିଲେ। ଆଚ୍ଛା, ଆଚ୍ଛା, ଆଚ୍ଛା। ସୁମାଲି ଦୈତ୍ୟର ତାର ଝିଅ ହେଲେ କିଏ? ସୁମାଲି ସୂତା। ନୈକେଶୀ, ଯିଏ କି ରାବଣକୁ ଜନ୍ମ କରିଥିଲେ, ସେଇ ନୈକେଶୀର ପୁଅ ହେଲେ ରାବଣ। ତ ସେଇ ନୈକେଶୀ ଆଉ ଯେତେବେଲେ ବିଶ୍ରବା ଋଷି ଯାଇଛନ୍ ପ୍ରତିଷ୍ଠା କରବା ଲାଗି, ଆଚ୍ଛା, ଆଚ୍ଛା। ଆଗୋ ଦାନ ମାଗ ବୋଲି କହିଲେ, ବିଶ୍ରବା ଦାନ ମାଗିଲେ ଗୋ, ଲଙ୍କାପୁର ଦିଅ ବୋଲେ। ଲଙ୍କାପୁର ଦେଲେ ଦାନ, ତେବେ ଶାନ୍ତି ହେବ ମନ ଗୋ, ତେବେ ଶାନ୍ତି ହେବ ମନ। କୋପ କଲେ ଜଗତର ମାତା, ଶାପ ଦେଲେ ଜଗତର ମାତା, ଆଗୋ ରସଲତା ଗଜମୁକୁତା ଗୋ ରସଲତା। କହିଦେଉଛି ପୁରାଣ କଥା। ଯେତେବେଲେ ସେଇ ଲଙ୍କାପୁର ପ୍ରତିଷ୍ଠା ସରିଗଲା, ହଁ, ହଁ। ଦେବଦେବ ମହାଦେବ ବିଶ୍ରବାକେ କହିଲେ କି ତୁମର ବରଦାନ କାଣା ମାଗୁଛ ମାଗ ବୋଇଲେ, ତୁମର ଦକ୍ଷିଣା। ଦକ୍ଷିଣା କାଣା ମାଗୁଛ ଯେତେବେଲେ କହିଦେଲେ, ବିଶ୍ରବା କାଁ ବୋଇଲେ? କାଁ ବୋଇଲେ? ବିଶ୍ରବାଙ୍କର ସେଇ ପତ୍ନୀ ନୈକେଶୀ କାଣା କଲେ? ହଁ, ହଁ। ଲଙ୍କା ଭୁବନ ଏଖା ମାଙ୍ଗ, ଲଙ୍କା ଭୁବନ ଏଖା ମାଙ୍ଗ ବୋଲିକରି ପଛଆଡ଼େ ଥାଇକରି ଏନ୍ତା ଖୁତେ ଖୁତେ ଦଉଛନ୍ ସେଟା। ଆଙ୍କି ଖୁଟୁଥିଲେ। ହଁ, ହଁ। ତ ବିଶ୍ରବା କାଁ ବୋଇଲେ? ଏହି ଲଙ୍କା ଭୁବନ ଏଖା ମତେ ଦକ୍ଷିଣା ସ୍ୱରୂପ ଦିଅ ପ୍ରଭୁ ବୋଇଲେ। ପ୍ରଭୁ ବୋଇଲେ। ତ ଭୋଲେ ଶଙ୍କର, ହେ ଜଟାଜୁଟ ମଣ୍ଡିତ ଚନ୍ଦ୍ର ଚୂଡ଼ ବଦନମ ଶୋକ ପାଣେ ସମ୍ଭୂଷ ପଶୁପତି ଈଶାନ ଚନ୍ଦ୍ର ଶେଖର ଭୂଷି ଶ୍ରୀ ପିନାକୀ ତ୍ରିଶୂଳମ ଧୂତକଣ୍ଠମ ଶିତିକଣ୍ଠମ ବାମଦେବ ବିରୂପାକ୍ଷ ତ୍ରିଲୋଚନମ ଗଙ୍ଗାଧାରୀ ଶମ୍ଭୁରାରି ହର। ଦେବଙ୍କର ଦେବ ହେଲେ ମହାଦେବ। ମହାଦେବ ଅଳ୍ପରେ ପ୍ରସନ୍ନ ହେଇଯାଏସନ୍। ତ ଅସ୍ତୁ ହଉ ବୋଲିକରି ଯେତେବେଲେ କହିଦେଲେ, ଲଙ୍କାପୁର ଯେତେବେଲେ ଦେଇଦେଲେ, ପାର୍ବତୀ ରାଗରେ ଜର ଜର ହେଇଗଲେ। ଆଚ୍ଛା, ଆଚ୍ଛା। ଯେନ୍ ସୁନାପୁର ଲଙ୍କାକୁ ମୁଇଁ ନିର୍ମାଣ କରେ ବୋଲିଥିନି, ହଁ। ସେଟା ବିଶ୍ରବା ଦାନ ମାଗି କରି ତୁଇ ନେଇଯାଉଛୁ। ଆଉ ମାତା ପାର୍ବତୀ କ୍ରୋଧବର ହେଇକରି ଅଭିଶାପ୍ୟ ଦେଲେ ସଖା। କାଁ ବୋଲି ଅଭିଶାପ୍ୟ ଦେଲେ? ସଖା ହୋ, ମାତା କାଁ ବୋଲି ଅଭିଶାପ୍ୟ ଦେଲେ? କାଁ ବୋଲି ଅଭିଶାପ ଦେଇଥିଲେ? ଏ ଲଙ୍କାରେ ଯେ ରାଜା ହେବ, ତାହାର ବଂଶ ବୁଡ଼ିବ ଗୋ, ଏ ମୋହର ଶାପ୍ୟ ନେବ। ଶିବ ହୋଇବେ ମାରୁତି, ଲାଙ୍ଗୁଡ଼ ହେବେ ପାର୍ବତୀ ଗୋ, ଲାଙ୍ଗୁଡ଼ ହେବେ ପାର୍ବତୀ। ପାର୍ବତୀ କାଁ ବୋଇଲେ? ଲଙ୍କା ଭୁବନରେ ଯେ ଯଦି ରାଜା ହେବା, ତାର ବଂଶ ବୁଡ଼ି ଯିବା। ହଁ, ହଁ। ଶିବ ଯେ ରୁଦ୍ର ଅବତାର ହେବେ, ହନୁମାନ ରୂପ ହେବେ, ଆର୍ ମୁଇଁ ପାର୍ବତୀ ତାଙ୍କର ଲେଞ୍ଜ ରୂପରେ ଜନ୍ମ ହେମି ବୋଇଲେ। ହଁ, ହଁ, ଟିପିନେ ରହେମି ବୋଇଲେ, ଆର୍ ଲଙ୍କା ଇ ଭସ୍ମ କରିଦେବୁ ସୁନା ଲଙ୍କା, ଭସ୍ମ କରିଦେବୁ ସୁନା ଲଙ୍କା, ଆଗୋ ରସଲତା ଗଜ ମୁକୁତା ଗୋ ରସଲତା, କହିଦେଉଛି ପୁରାଣ କଥା। ଦୂତୀ ଗୋ, ସେଥିଲାଗି ଶାପ୍ୟ ଦେଇଥିଲେ ପାର୍ବତୀ ମାତା ବୋଲିକରି। ସୁବର୍ଣ୍ଣପୁରୀ ଲଙ୍କା ହେଲେ ବି ଜଲିଗଲା ସଖା। ଜଲିଗଲା। ହଁ। ତାପରେ କାଣା ହେଲା? ଇ ତେଣୁ ରୁଦ୍ର ରୂପେ ଜାଣ, ମହାଦେବ ହେଲେ ଜନ୍ମ ଗୋ, ମହାଦେବ ହେଲେ ଜନ୍ମ। ଯଦି ମନେ ପରତେ ନାଇଁ, ରାମାୟଣ ଦେଖ ଯାଇ ଗୋ, ରାମାୟଣ ଦେଖ ଯାଇ। ଗୀତ ଲେଖେ ରସାନନ୍ଦ ମିଠା, ଗୀତ ଲେଖେ ରସାନନ୍ଦ ମିଠା, ଆଗୋ ରସଲତା ଗଜ ମୁକୁତା ଗୋ ରସଲତା, କହିଦେଉଛି ପୁରାଣ କଥା। ସଜନୀ ଗୋ, ପାର୍ବତୀ ଦେଇଥିବା ଶାପ୍ୟ କାରଣରୁ ସେଇ ସୁବର୍ଣ୍ଣ ଲଙ୍କା ଜଲିଥିଲା। ଆର୍ ହନୁମାନ ହେଇକରି ଜନ୍ମ ହେଇଥିଲେ ମହାଦେବ, ଆଉ ଲେଞ୍ଜ ହେଇଥିଲେ ପାର୍ବତୀ। ଆର୍ ସେଥିଲାଗି ଲେଞ୍ଜ ଥି ଏଖା ପାର୍ବତୀ ଜଲେଇଥିଲେ ସୁବର୍ଣ୍ଣ ଲଙ୍କା। ବୁଝିଲ ତ? ବାବୁ ସଖା, ଦିଆକେ ଦିଆ ରେ ବାବୁ, ଅଦିଆକେ କହେସନ୍ ଟାଇଟ୍ ଦିଆ। ଆମର୍ ଦୂତୀକେ ଗୁଟେ ପ୍ରଶ୍ନ ପଚରାମା। ମତେ ଆର୍ କାଣା ପଚରାବ ବାବୁ? ତୁଇ ତ କହିଦେବୁ ଖୁଲା ଖୁଲା। ମୁଇଁ ଯେନ୍ତା ଗୁଲା ଗୁଲା। ତୁଇ ତ କହିଦେବୁ ଖୁଲା ଖୁଲା ଗୋ ଗୋପ। ନବ ଛଇଲା ଗୋ ଦୂତୀ ମୋର୍ କଷି ଅଏଲା, ନବ ଛଇଲା ଇଡ଼କି ଅଏଲା। କରି ହେଲୁ ଜନମ। ତମର ଆଦ୍ୟ ଜନ୍ମର କଥା କହେବ, ସତ୍ୟ ଆଉ ତ୍ରେତୟାରେ ତ ବନ୍ଧ୍ୟା ଥିଲ ଗୋ। ଦ୍ୱାପରେ କାଁ ରୂପେ ଜନ୍ମ ହେଲ? ତମର ମା ବାପା କିଏ ଥିଲେ କହେବ? ତମର ପିଲା ଛୁଆ କେତେଟା କହେବ? କାଁ କାଁ ନା ଯେ କହେବ? ତୋର କେତେଟା ଛୁଆ ଭାଲା, ତୋର କେତେଟା ଛୁଆ ଭାଲା ଗୋ ଗୋପ। ନବ ଛଇଲା ଗୋ ଦୂତୀ ମୋ କଷି ହେଲା। ଦୂତୀ ଗୋ, ତୁମର ଆଦ୍ୟ ଜନ୍ମ କହ, କେନ୍ ଗାଁରେ ଜନ୍ମ ହେଲ? ତମର ମା ବାପା କିଏ ଥିଲେ? ତମର ସ୍ୱାମୀ ନା କହେବ, ତମର କେତେଟା ପିଲା ଛୁଆ ଯେ କହେବ ଗୋ? ଯଦି ନେଇ କହିବ। ହଏ ଗୋ, ଇ ପିଲା ଗୁଟେ ଖିକିରିଟା। ହଏ ଗୋ, ମୁଇଁ ବେଲେ ଭଗବାନ ଏ ବନିଆର ପଚରେ ଦେମି। ଇ ମତେ ଆର ମୋର ଲୋକକେ ପଚରେ। ଆମେ ବି ତମକେ ଚିହ୍ନି ନି ପାରଲୁ କି ନି ଗୋ? ନାଇଁ, ତମରଟା ଶ୍ରୀମୁଖ ଗୋ। ତମରଟା ଶ୍ରୀମୁଖ, ମୋରଟା ଥୁତମା। ଦିସଗାଁ ତେନା ପାରେ ତୁକଲା ଆର ବାବୁ କହଲା କେ ବନେ ବନା ତ। 250, 500, ଆର୍ ତମେ କହେଲେ ବନେ ବନେ, ଆମେ କହେଲେ 500। କହବାରଟା କମି ହେ କଥା ନାଇଁ ସେ। ଯେ ଗୁଟେ ନାଁ ଧରବାର ଲାଗି ମୋର୍ ଜୀବନ ଧକ୍ ଧକ୍ ଯାଉଛେ। ଏ ବା, ନାଁ ଧରଲେ କାଣା ଅଛି ଯେ ଗୋ? ଗୁଟେ କଥା ଲାଗି ଜାନସୁ। କେଁ କଥା? ତମେ ଯଦି ତମର ମନୁଷର ନାଁ ଧରବ ବେଲେ ମୁଇଁ ବି ଧରମି। ଓଏ ଗୋ, ଆମେ ତ ନିଜେ ମନୁଷ ରେ ବେଡି, ଆର୍ ଆମର ନାଁ କାମେ କେନ୍ତା କରଛ? କହ ଗୋ ଧନ, ତମର ଆଦ୍ୟ ଜନ୍ମ ଠାରୁ କହ। କହବାକେ ପଡବା। ହଁ, ହଁ। ଆଗୋ ଇ ଦୂତୀ କା ବଇଲେ ଆଏ ମୋହନ, ଆଗୋ କହୁଅଛି ମୋର ଆଦ୍ୟ ଜନମ। ଆଗୋ ଇ ଦୂତୀ କା ବଇଲେ ଆଏ ମୋହନ, କହୁଅଛି ମୋର ଆଦ୍ୟ ଜନମ। ଇ ମାଇ ସ୍ୱର୍ଣ୍ଣ ସୀତା ଅଟେ ମୋହର ନାମ ଗୋ, ଅଶ୍ଵଯୋଜରୁ ଜନମ। ଆଗୋ ଇ ଦଶରଥ ସୁତ ଅଟେ ମୋର ଗିରସ୍ତ। ଗିରସ୍ତ। ଏ ମୋର ଆଦ୍ୟ ଜନମ ଗୋ ମୋହନ। ମନ କର୍ଣ୍ଣ ଦେଇ ଶୁଣ। ଦୂତୀ ଗୋ। ଆଗୋ ଇ ଦୂତୀ କା ବଇଲେ ହେ ରଙ୍ଗାଧର। ଆଗୋ ଇ ବ୍ରଜପୁର ଅଟେ ମୋହର ଘର। ଆଗୋ ଇ ଦୂତୀ କା ବଇଲେ ହେ ରଙ୍ଗାଧର, ବ୍ରଜପୁର ଅଟେ ମୋହର ଘର। ଆଗୋ ଇ ସୁରେଶନ ପିତା, ଗନ୍ଧର୍ବୀ ମୋ ମାତା। ଆରେ ମୋ ନାମ ଅଟେ ଦୂତୀ କାଶୀ ନୃପତି, ନୀଳସେନ ମୋର ପତି। ଆଗୋ ଇ ଦକ୍ଷିଣ ମରିତି କରିଥିଲ ପ୍ରୀତି ଏକାଶେ ବୃନ୍ଦାବନରେ। ଆଗୋ ଇ ଦୁଇଟି ସନ୍ତାନ ହୋଇଛି ଜନମ। ଉଦ୍ଧବ ଯେ କଲ କାରଣ ଦର୍ବଲା, ମତେ ହେଲା ଦିଟା ପିଲା। ମୋକେ ହେଲା ଦିଟା ପିଲା, ମୋକେ ହେଲା। ତମର ଇ ମୁନୁଷ ପିଲା ମାନକେ ବି ପିଲା ଛୁଆ ହଉଛି। ମୋକେ ହେବା କେରେ ବେଡ଼ି। ଆରେ ମତେ ହେଲା ଦିଟା ପିଲା ନନ୍ଦର ଗୋ, ମତେ ହେଲା ଦିଟା ପିଲା। ବାବୁ ଗୋ, ଆଗୋ ଯଦି ତୋର ମନେ ପରତେ ନାହିଁ, ଗୁପ୍ତ ଭାଗବତ ଦେଖିବ ଯାଇ। ଏ ମାଇ 11 ଅଧିଆ 72 ପୃଷ୍ଠା। ଆଗୋ ଏ ପଦ ଖୋଜିଲେ ପାଇବ ସେଠାରେ। ଦୈତାରି ହେଲେ ଜୟଦେବଙ୍କ ତିଆରି, ଦୈତାରି ହେଲେ ଜୟଦେବଙ୍କ ତିଆରି ଦୈତାରି। ବିହା ସିହା ହେଇଥିନି ପିଲା, ଆରେ ଛୁଆ ପିଲା ପେଇଥିନି ଗୋ ବାବୁ। ଛୁଆ ପିଲା ପେଇଥିଲ? ହେଲା କାଁ ବୋଲୁଛେଁ। ହଁ, ହଁ। ହେବାଟା ହେଲା ଯେ। ବାବୁକେ ଆର୍ ଗୁଟେ ନା ତ, ଓହୋ, ବାବୁ କ୍ଲିୟର ନି ହେବାର ତାର ବାବା। ବାବୁ ଗୋ। ହଁ, ହଁ। ମାମୁଁ ଗୋ। ପୁତା। ଇ ପିଲା ଯେ ମୁଇଁ କହୁଛେଁ ତାକେ। ବାବୁକେ। ତାର୍ ତ ମା ଅଛେ, ଅଛେ। ବୁଆ ଅଛେ, କକା ଅଛେ, କାକି ଅଛେ, ଅଜା ଅଛେ, ଦଦା ଅଛେ, ବହୁ ଅଛେ, ବଡ଼ମା ଅଛେ, ତାର୍ ଖାନଦାନ ଭରିଛନ୍ ଦେଖ। ଅଭାବ ଅଛେ କେଁ? ଇ ଲୋକକେ କହେତା ଯେ କେନ୍ ବାଟର କାଣି ଛୁଟି ଗୋଟେ ଯୁଗାଡ଼ କରିଦେତେ। ଆଚ୍ଛା, ଆଚ୍ଛା। ଇ ମୁଇଁ ପରର ପରପରା ଆର୍ ଭାଞ୍ଜି ବକେ ବାଘ ଧରା। ଇ 3-4 ବାଜଲାନ, ମୁଇଁ କେନ୍ ମେହେଜିକେ ଉଠେଇ ଯିମି, ଇ କଥା କହ। ଇଟା ମାଣଖିଆ ଚଲନ ନେଇଛେ ଗୋ। ସଜନୀ ରେ, ବିଧୁ ବଦନୀ ରାଧା ଲାଗି। ସଜନୀ ରେ, ବିଧୁ ବଦନୀ ରାଧା। ଝୁରି ପରାନ ଯାଏସିନ ମୋ, ଝୁରି ପରାନ ଯାଏସିନ ଗୋ। ସଜନୀ ରେ, ବିଧୁ ବଦନୀ ରାଧା ଲାଗି। ଯାଅ ମୋର୍ କଥା ମାନି ଆଲ ତୁତି ସଜନୀ, କହିବୁ ମାଇକେ ମୋର୍ କୁଞ୍ଜ ବନେ ସଜନୀ। ଯାଅ ମୋର୍ କଥା ମାନି ଆଲ ତୁତି ସଜନୀ, କହିବୁ ମାଇକେ ମୋର୍ କୁଞ୍ଜ ବନେ ସଜନୀ। ବିନେ ଝୁରି ମଲିନ ଗୋ। ସଜନୀ ରେ, ବିଧୁ ବଦନୀ ରାଧା ଲାଗିନ। ରହିବ ରାଧା ମାଇ କୁଲ ସଜନୀ, କହିବ ରାଧା ମାଇକୁ ଯାଅ ଲୋ ସଜନୀ ସେ ରାଧା କୁଞ୍ଜକୁ, କହିବ ରାଧା ମାଇ କୁଳ ସଜନୀ, କହିବ ରାଧା ମାଇକୁ ଭୁଲି ଗଲେ କିପା ସେ ରାଧା ଛଇଲି, ଭୁଲି ଗଲେ କିପା ସେ ରାଧା ଛଇଲି, ନିଜ ପ୍ରାଣ ନାଥଙ୍କୁ ଗୋ, ନିଜ ପ୍ରାଣ ନାଥଙ୍କୁ। ଦଗା ଦେଇ ବୋଲି ଜାଣି ମୁଁ ନଥିଲି, ଗୁପତେ ପୀରତି କଲି। ଦଗା ଦେଇ ବୋଲି ଜାଣି ମୁଁ ନଥିଲି, ଗୁପତେ ପୀରତି କଲି। ସେ ରାଇ ରାମରେ ନାଗରା ବାଜିଲା, ସେ ରାଇ ରାମରେ ନାଗରା ବାଜିଲା, ଅପମାନ ମୁଁ ପାଇଲି ଗୋ ସଜନୀ, ଅପମାନ ମୁଁ ସହିଲି। ଦୂତୀ ଗୋ, ଜଗତ ନ ମୋର୍ ମାଇ କେନ୍ ଦେବ ଜ। ମାମୁଁ ଗୋ, କେନ୍ତା କରବାକେ ପଡବା? ମୁଇଁ ତ ତାର ଗୁଲଗୁଲା ଯିବାକେ ପଡବା ବାବୁର ଗୁଲଗୁଲା ସୁଲସୁଲାକେ ଦେଖି। ବୋଇଲେ ଗୋଟେ କଥା ହେସି ପୁତା, ଯେନ୍ ମନ୍ଦିର ଯେନ୍ ମିସ୍ତ୍ରୀ ନାଇଁ ବନାସି, ହେ କାରିଗରର ଯେନ୍ତା ନାଁ ନାଇଁ ଥିସି, ଓ ଭଲ୍ ମନ୍ଦିରଟେ ବନେଇଛେ, ଯେନ୍ତା ନାଁ ନାଇଁ ରହେସି, ହେନ୍ତା ଫେର୍ ତମର ନାଁ ରହେବା। ଆର୍ ଗୋଟେ କଥା, ଇ ଯଦି ପିଲାର କାମ ଯଦି କରବ, ଏଲେ ଗଲେ ଭାତ ମୁଠେ, ଆରୁ କପଡ଼ା ହାତେ ନେଇ ଛାଡ଼। ମାଇ ହାତେ ନା କପଡ଼ା। ଯେ ଗୁଟେ କଥା ଗୋ ବାବୁ। ଯ ସଜନୀ। ଯେ ଯିବାରଟା ଯିମି, ମତେ କିଛି କିଛି ଦେବୁ। ହଁ, ହଁ, ତମେ ଜାଣା ବୋଲବ ସେଟା ଦେମି ଗୋ ଧନ। ଦେଖ ଦେବ ହେନ୍ତା ହେଲେ। ଠିକ ଅଛି, ଯ। ଇ ଯାଉଛି, ଯାଉଛି ଶ୍ୟାମ ରାଧିକା ସଦନ, କଦମ ମୂଲେ ବସି ଥାଅ ମନ ମୋହନ। ଇ ଯାଉଛି, ଯାଉଛି ଶ୍ୟାମ, ଇ ଯାଉଛି, ଯାଉଛି ଶ୍ୟାମ ରାଧିକା ସଦନ, କଦମ ମୂଲେ ବସି ଥାଅ ମନ ମୋହନ। ରାଧିକା ପୁରକୁ ମୁଁ ଯିବି, କଥା ତାକେ କହିବି, ଇ ଭୁଲାଇ ଆଣିବି ନିଚେ, ଇ ଭୁଲାଇ ଆଣିବି ନିଚେ, ସେ କନ୍ଦା ବଦନ, କଦମ୍ବ ମୂଲେ ବସି ଥାଅ ମନ ମୋହନ। ଇ କଦମ୍ବ ମୂଲେ ବସି ଥାଅ ମନ ମୋହନ। ଭାବି ଦୂତିକା ଚତୁରୀ, ଯାଉଛି ମୁଁ ରାଧିକାର ପୁରୀ। ଇ କହଇ ଅର୍ଜୁନ କୁମାର, ଆର୍ କହଇ ଅର୍ଜୁନ କୁମାର, ଆର୍ ମାନି ବଚନ, କଦମ୍ବ ମୂଲେ ବସି ଥାଅ ମନ ମୋହନ। ମାମୁଁ ଗୋ। ଇଆଡ଼ା ଗଡ଼ିଆ ଯୋ। ଚାଲ୍ ଯିମା ରାଧା ଘରକେ। ଏ ମା, ମୋର୍ କେ କାମ? କାମ ନି ନା ଗୋ, ମକେ ସାଙ୍ଗ ଦେ ବୋଲୁଛେ। ଚାଲ୍ ପୁତା। ଚାଲ୍ ଯିମା। ବିଡ଼ି ବୁଡ଼ା ହନ, ଲୁମ୍ ଲୁମ୍ ପୁଚ୍ ପୁଚ୍ ହେବୁ ନାଇଁ ଦେ। ତୁଇ ଦେଖ, ଭଲ୍ ଭଲ୍ ନାଇଟି, ଭଲ୍ ଶାଢ଼ୀ ସୁଢ଼ା ଗୋଟେ ପିନ୍ଧ। ପିନ୍ଧିଛେଁ ନା ମା। ନେଲେ ସେ ଜିନ୍ସ ବାଲା ନାଇଟି ଗୋଟେ ପିନ୍ଧବୁ ଯା। ତଲେ କେନ୍ ହେଲା ଯେ ଫତେଇ ଦେ। ଚାଲ୍ ଯିମା। ଆଚ୍ଛା। ଇମା ଇ ତହୁଁ ଦୂତିକା ତତ୍ପର ଚଲିଲେ। ଆଗୋ ଇ ଚନ୍ଦ୍ରସେନାପୁରେ ପ୍ରବେଶ ହେଲେ, ପ୍ରବେଶ ହେଲେ। ଇ ମାତା ଶାଶୁ ନଣନ୍ଦ ନାହାନ୍ତି ସଙ୍ଗେ, ଛିନା ଲାଗୁଛେ। ହଏ। ରାଧାକୁ ଭେଟିଲେ ଏକାନ୍ତ ଯୁଗେ ମା। ଓହୋ, ଦେଖି ରାଧିକା ଚଞ୍ଚଳା, ଆଗୋ ଧରି ଦୂତୀ କରମାନି ନିଜ ପୁରା। ହେ ସଜନୀ ମୋ, ସଖୀରେ କିଣି ମତେ ବିଜେ କର। ଏ ବାଇଟା ମୁଡ଼ି ଜୁଜା ଜୁଜି କରୁଛ କେ? ନାଇଁ ସେ ଗୋ ମା। ଇ ଗର୍ରା ଲଡ଼ା ଲଡ଼ି କେ ହଉଛ? ର, ଭେଦେ ହଉଛେ। ଇଟା କାନ ଭେଦେ ହଉଛୁ? କାନ ଭେଦେ ହଉଛେ, ଗୁଟେ କଣା ବାକି ଥିଲା ତ। ସବୁ କଣା ହେଲା ନା, ଗୁଟେ କଣା ବାକି ଥିଲା। ବୋଲେ ହେମି ହିଟି ନାଇଁ ପରେ। ଇ ମକେ। ବଡ଼ା ଦିନ ପରେ ତମର ଭେଟ ସାକ୍ଷାତ ଲୋ। ହେ କଦଲୀ ଗଛକେ ମାଲି ଫକୁ ଫକ୍ କଲା। କଦଲୀ ଗଛକେ ମାଲି ଫକୁ ଫକ୍ କଲା। ଆର୍ ପୂର୍ବର ସାଙ୍ଗେ ଦେଖିକରି ହୋ ମକର ମୋର୍ ଛାତିଟା ରଜ୍ କଲା। ମାଗୋ, ଇ ଜାନଲି ସଖୀ ତୋହରି ମାୟା, ଉପରେ କପଟ, ଭିତରେ ଦୟା, ଭିତରେ ବଲସ, ବସ, ବସ। ଆର୍ ତମର ଉପରେ ଉପରେ କର କସ। ହି କୁମନା ଭିତର ଟେଙ୍ଗନି ଝୁରି ଦେଉଛେ ମାରି ଲେହେଟି କରି, କୁଥେଇ ମଲି ନ ମକର, କୁଥେଇ ମଲି ନ। ଆରେ ଜଡା ଝୁରି ଚିକନ ଚାକନ ସଡି ଗଲା। ଇ ପଟା ତ ପଟା, କୁରଲୁ ପଟା, କୁଆଁରୁ ଖିଚଲି ପାଞ୍ଚ ଛଅଟା, ଆହୁରି ପଟାଟେ, ଆହୁରି ପଟାଟେ। ସତେ ନା? ଆରେ ଏକଲା ଏକଲା ରହିଲେ ସାଙ୍ଗ କହତି କଥାଟେ। ଲେଦା ତ ଲେଦା, ସରଗି ଲେଦା, ମୋର୍ ଖଏତା, ତମର ଦଦା, କେତେ ହେଁସ ଫୁଟାନି, ଆରେ କେତେ ହେଁସ ଫୁଟାନି। ମୁହଁ ସମ୍ଭଲେଇ କଥା ହିଅ ହୋ, ମକର ପଛକେ ପାରବ ଜାନି। ତୋର ଘର ଭନ ଭନ, ତୋର ଘର ଭନ ଭନ, ବାହାରେ ଝୁଟି, ପଛ ଢପା ଆଖ ମେଲା। ତୋର ଘର ଭନ ଭନ, ବାହାରେ ଝୁଟି, ଆଖ ଢପା ପଛ ମେଲା। ସିଂହ ଦୁଆରକେ ଚୋର ସମଲାନ, ପଛବାର ଦେଇଛ ତାଲା। ଗଦର ଘନା ତେଲ ପେରନା, ତମର ଧନ ମୋର୍ ଜାନ। ଇ ଗଦର ଘନା ତେଲ ପେରନା, ତମର ଧନ ମୋର୍ ଜାନ। ଇ ଏକନା ମୁଡ଼ିଆର ଲେଞ୍ଜକେ ଧରି କେତେ କରୁଛ ଟେନ୍? ଏ ବନ୍ତ ବନ, ବନ୍ଦ କୁଡ଼ାନି, ଚାର ଖୁଟିଆ ବନ। ହଏ, ହଏ। ଚାର ଖୁଟିଆ ବନ। ନାଇଁ, ନାଇଁ, ଚାର ଖୁଟିଆ ବନ। ଆର ଶୀତ ଜାଡ଼େ ଏକଲା ଶୋଉଛ, କେନ୍ତା ଲାଗୁଛେ ମନ? ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଫୁଲ ତ ଫୁଲ, ପଲସା ଫୁଲ, ବନବାସ ଟିକେ ନାଇଁ। ଆର୍ ସତ୍ କହଲା କେ ବାଧି ଯାଉଛେ, ଦେଖେଇ ହଉଛ କାଇଁ? ମାରେ, ଯାହା କହେଲ, କହେଲ ନ, ଆର୍ ଇ ଗୋଡ଼କେ କସନା ପେଡ଼ଲା ନ। ମାଖନ ପତର ତଲକେ, ମାଖନ ପତର ତଲକେ ମୋବାଇଲ ଫୋନ ଧରଲା ଦିନୁ ହୋ, ମକର ପାସରି ଦେଲ ଆମକେ। ନାଇଁ, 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 ପାସରି ଦେ। ଇ ଟେଣା ଟେଁ କଲା, ପାତୁଲ ଭଟ କଲା, ଆଠୁ ମୁଡ଼ି କୁଟକୁଟା, ଚିଡ଼ା ପଡ଼ା ଭଟ ଭଟା, ରକତ ଘୁଲକୁ। ଇ ପରି ଦିନ ଯାଉଛେ ମୋର୍। ଆରେ ଇ କିନ୍ କିନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ। ଇ ମୋର୍ ସମକଟା ଗଜା ମୁଙ୍ଗ ମକର। ହି ଝାଇ ଝାଇ ଉଲ୍ଟି ଦେଖ ନ। ଇଟା ଦଶରା ମାସେ ପ୍ରୋଗ୍ରାମ ଆମକେ ଡାକିଥିଲେ ନ। ଇହାଦେ ସିନା ଆମର ପ୍ରୋଗ୍ରାମ ହେଲା, ଇଟା ହଉଛେ ଦଶରା ମାସର ପ୍ରୋଗ୍ରାମ। ଇ ଦଶରା ମାସେ ଭାଇ ଜିତା ପଲେଇ ଗଲା ନ। ଆରେ କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ, ଏ ମୋର୍ ସମକଟା ଗଜମୁଙ୍ଗ ମକର। ଝାଏଁ ଝାଏଁ ଉଲ୍ଟି ଦେଖ ନ, ସାଏଁ ସାଏଁ ଉଲ୍ଟି ଦେଖ ନ, ଦଶରା ମାସର ଭାଇ ଜିତା ପଲେଇ ଗଲା ନ। ଆରେ ଦଶରା ମାସର ଭାଇ ଜିତା ପଲେଇ ଗଲା ନ। ଆମେ ଦୁଇ ଜଣ ଯାଇଥିନୁ ରଥ ଯାତରା, ସଜନୀ ତୁତିଆ ଯାତରା। ଆରେ ହାତକେ ଧରି ଘିଚି ନେଲା ଗୁଡ଼ିଆ ପସରା। ରଥଯାତ୍ରା ବେଲେ ଆମେ ଯେତେବେଲେ ଜୁଆନ ଜୁଆନ ଥିନୁ, ମକରା ଆର୍ ମୁଇଁ କରି ଦେଖି ଯାଏସୁ ଟିଟଲାଗଡ଼ କି ନା ଆଲୋ। ଇଟା ଟିଟଲାଗଡ଼ ନୁହେଁ ସେ ଭାଇ, ତତଲାଗଡ଼। ହଁ, ତ ମକରର ହାତକେ ଡେନାକେ ଧରି କରି ଜୁଆନ ପିଲାମାନେ ଫକିର ଦେଖ ଘିଚି କରି ଗପ୍ କରି ଟେଟ୍ ଦେଇଦେଲେ ଯେ। ରଥଯାତ୍ରା ତି ମୋର୍ ମକର ଥିଲେ ବୋଲି କରି ଗ୍ରାପ କରି ପିଲାଟା ମୋର୍ ଡେନାକେ ଧରି। ଏ ଦେ ବସିଛନ୍ ଇହାଦେ ଫକିର। ଆର୍ କେନ୍ତା କଲେ ଜାନ? କେନ୍ତା କଲେ? ଇ କାନି ପନ୍ତେ ଗଠେଇ ଦେଲା, କାନି ପନ୍ତେ ଗଠେଇ ଦେଲା, ରସଗୁଲା କାକରା ମନେ ନେଇ ନ। ଆର୍ କେନ୍ କେନ୍ ଆଡ଼େ ଯାଉଛ ରେ ମୋର୍ ଗୁଲାପ ଫୁଲ୍, ଇ ମୋର୍ ସମକଟା ଗଜା ମୁଙ୍ଗ ମକର। ଝାଏଁ ଝାଏଁ ଉଲ୍ଟି ଦେଖ ନ, ଝାଏଁ ଝାଏଁ ଉଲ୍ଟି ଦେଖ ନ, ଆର୍ ଦଶରା ମାସର ଭାଇ ଜିତା ପଲେଇ ଗଲା ନ। ମକର, ନ ଦେବ ଧନ ଜନ, କହିବ ଅମୃତ ବଚନ। ଲୋକକେ ତମେ କିଛି ପଛେ ନାଇଁ ଦେବ, ଯଦି ଘରକେ ଆସବେ ବେଲେ ହସି କରି କଥା ପଦେ ହେଲେ ଭଲ୍ ଲାଗ୍ସି। ଆଗୋ ଦେବାର ନେବାର ନାଇଁ ଅଟେ, କଥା ପଦେ ସାର୍, ମକର କଥା ପଦେ ସାର୍। ମରିଗଲେ ସାଙ୍ଗେ ଜୀବନ ଯାଏସି କେଁ କାହା। ଇଟା ଭାବି ଭାବି ଅର୍ଜୁନ ବୁଢ଼ା ଲେଖିଦେଲା ନ। ଯାଉଛ ରେ ମୋର୍ ଗୁଲାପ ଫୁଲ୍, ଏ ମୋର୍ ସମକଟା ଗଜା ମୁଙ୍ଗ ମକର। ଝାଏଁ ଝାଏଁ ଉଲ୍ଟି ଦେଖ ନ, ଝାଏଁ ଝାଏଁ ଉଲ୍ଟି ଦେଖ ନ, ଆର ଦଶରା ମାସର ଭାଇ ଜିତା ପଲେଇ ଗଲା ନ। ଏ ମା, ଇହାଦେ ହିନ୍ଦୀ ତାନ୍ଟେ ହେବା। ହିନ୍ଦୀ। अरे मौत किसी को ना छोड़ेगी। हाँ, हाँ। अरे मौत किसी को ना छोड़ेगी, राजा हो या रानी। ये तेरा जीवन बहता पानी, ये तेरा जीवन बहता पानी। ମକରା ଲୋ। ଆମର ଆଜ୍ଞା ଜଣେ, ବନ୍ଧୁ ଜଣେ।